ହେଲା। ହ୍ୟାଲୋ ଗାଇସ୍, ଜୟ ମା ସମଲେଇ। ଆପଣମାନକେ ଗୁଟେ ନୂଆ ବ୍ଲଗ ଭିଡିଓକେ ସ୍ୱାଗତ କରୁଛେଁ। ତ ଆଜି ଆମେ ଯିମା ମାନସର ମନ୍ଦିର। ତ ଇଟା ମୁଇଁ ଫିଲହାଲ ଆମର ହଷ୍ଟେଲ ନୁ ଇଟା ବାହାରମି ଏଛିନି। ତ ଆପଣମାନକୁ ଯିମା ଏଛିନି, ଦେଖାମି ଟିକେ ପୁରା ସବୁ ଜାଗା। ତ ଇଟା ଆମେ ଫାଟକ ନୁ ବାହାରି କରି ମାନସର ମନ୍ଦିର ଯିମା। ଆପଣମାନକୁ ଦେଖାମି, ଯେତେ ବି ଜାଗା ପଡ଼ବା ଦେଖାମି। ତ ଇଟା ଆମେ ମାନସର ବଜାର ପହଞ୍ଚି ଗଲୁ। ମାନସର ବଜାର ଇଟା ସୋମବାର ଥିଲା, ସେଥିର୍ଲାଗି ବଜାର ବସିଛେ। ତ ଆମେ ମନ୍ଦିରକେ ପହଞ୍ଚି ଗଲୁ, ମନ୍ଦିର ପାଖକେ ଏନୁ ଇଟା ରାସ୍ତା ଏ ଯାଉଛୁଁ। ତ ଇଟା ଆମେ ଦୀପ ଘିନି ଯାଉଛୁଁ, ଦେଖି ପାରୁଥିବେ ଆପଣମାନେ, ଘିନମା ଏଛିନି। ତ ଆମେ ଫାଇନାଲି ମନ୍ଦିର ନିକେ ପହଞ୍ଚି ଗଲୁ। ଆଉ ଯାହାକି ରାମ ମହାପୁରୁଷ 500 ବର୍ଷ ପୂର୍ବେ ଆସିଛନ୍, ସେଥିର୍ଲାଗି ଆଜି ଆମେ ଦୀପ ଜଲାବାର୍ ଲାଗି ଆସିଛୁ। ଦୀପ ମାନେ ଇଟା ବି ଆନି ଆଇଲୁନ, ଏଛିନି ମନ୍ଦିର ଭିତରକେ ଯିମା, ପ୍ରବେଶ କର୍ମା। ଠିକ୍ ମନ୍ଦିରର ସାମନେ ଠିକ୍ ବଡ଼ ଗୁଟେ ହନୁମାନ ଇଟା ଗୁଟେ ଷ୍ଟାଚୁ କରାହେଇଛେ, ଆପଣମାନେ ଦେଖିପାରୁଥିବେ ଇଟା। ତ ଏଛିନି ସବୁ ଜାଗା ମାନେ ଦେଖମା। ଇଟା ଗୁଟେ ବହୁତ ପୁରାନା ମନ୍ଦିର। ଆପଣଙ୍କୁ ଯେତେ ବି ଜାଗା ଅଛେ, ସବୁ ଜାଗା ମାନକୁ ଏଛିନି ପୁରା ଦେଖମା, ଯୋଉ ଚାଲି ଦେଖମା ଇଟା। ଆଜି ଟିକେ ମନ୍ଦିର ପୁରା ଖାଲି ଖାଲି ଅଛେ। ଶ୍ରାବଣ ମାସେ ପୁରା ବହୁତ ଭିଡ଼ ଅଛେ ମନ୍ଦିରଟା। ଶ୍ରାବଣ ମାସେ ମନ୍ଦିରଟା ବହୁତ ଭିଡ଼ ରହେସି, ଆଜି ଟିକେ ଖାଲି ଅଛେ ମନ୍ଦିର। ମାନେଶ୍ୱର ମନ୍ଦିରର ମୁଖ୍ୟ ଆକର୍ଷଣ ହଉଛେ କଇଁଛ। ଆଉ ଇନୁ ବହୁତ ପୁରୁଣା ପୁରୁଣା କଇଁଛ ମାନେ ଅଛନ୍। ଇନକେ ସଭେ, ମୁଇଁ ଆଶା କରୁଛେଁ ଇନକେ ସଭେ ପ୍ରାୟ ଲୋକ୍ ଆଇବାର କଥା ପୁରା, ଯେହେତୁ ଆମର ସମ୍ବଲପୁରେ ଅଛେ ମନ୍ଦିରଟା, ସେଥିର୍ଲାଗି ଆଇବାର କଥା। ଏଇଟା ଦେଖିପାରୁଥିବେ, ପାଏନ୍ ପୁରା ଅଛେ। ପୁଷ୍ ମାସେ ପାଏନ୍ ଏତ୍କି ରହେବାଟା, ବର୍ଷା ମାସେ ତ ବହୁତ ପାଏନ୍ ରହୁଥିବା ମୁଇଁ ଆଶା କରୁଛେଁ। ପୁରା ଫୁଲ୍ ହେଇଯାଇଥିବା, ଏଇଟା ପୁରା ଚେଞ୍ଜ ବି ହେଇଗଲାନ ଏଥର ପ୍ରାୟ। ସେଠି ଗୁଟେ ପାର୍କ ବି ଅଛେ ଏଇଟା। ଆଉ ଇ ସାଇଡ୍ ସାଇଡ୍ ମାଛ୍ ମାନେ ବି ବାହାରସନ୍। ବହୁତ ବଡ଼ ବଡ଼ ମାଛ୍ ମାନେ ବାହାରସନ୍, କଇଁଛ ମାନେ ବି ବାହାରସନ୍, ବହୁତ ପୁରୁଣା ପୁରୁଣାର। ଏଥର ତ ପୁରା ଚେଞ୍ଜ ହେଇଯାଇଛେ ସବୁ। ଆଉ ଆପଣମାନେ ଦେଖିପାରୁଥିବେ, ପୁରା ସିଧା ଫ୍ରଣ୍ଟଲି ପୁରା ଲାଗିଛି ଗୁଟେ ମହାଦେବର ପୁରା କଟା ହେଇଛି। ଷ୍ଟାଚୁ। ଷ୍ଟାଚୁ ଗୁଟେ କଟା ହେଇଛି। ବହୁତ ଲୋକ୍ ସେଲଫି ବି ନଉଛନ୍ ସେନୁ। ଆମେ ଯାଉଁ ଟିକେ ଦେଖମା ଏଇଖିନି ପାଖକେ ଯାଇକରି। ଆପଣମାନେ ଦେଖିପାରୁଥିବେ, ଏଇଟା ପୁରା କେନ୍ତା ବନା ହେଇଛି। ଆଉ ଏଇଟା ସେଲଫି ନଉଛନ୍, ଅଛନ୍ ଦାଦା ଭାଇମାନେ। ଭିଡିଓ ନା ହଉଛେ। ଇନୁ ଛୋଟେ ପାର୍କ ଅଛେ, ଆପଣମାନେ ଦେଖିପାରୁଥିବେ। ଏଇଟା ଛୁଆମାନେ ଝୁଲୁଛନ୍ ସିଆଡ଼େ ବି। ଗୁଟେ ଭାଇ ବସିଛନ୍ ଏଇଟା, ସରି, ଏଇଟା ଆପଣମାନେ ଝୁଲି ପାରବେ, ଦେଖିପାରବେ, ବହୁତ ସାମାନ ମାନେ ଅଛେ ଏଇଟା। ଗୁଟେ ଦୁଇଟା ଝୁଲୁଛନ୍, ଆଉ ତିନିଟା ଛୁଆ ସିଆଡ଼େ ଅଛନ୍ ଏଇଟା। ହେଠୁ ଆସିଛୁଁ ବେଲେ ଆମେ, ଇନୁ ଗୁଟେ ରେହେଁଟି ଗୁଟେ ଅଛେ, ଯୋଉ ଚାଲୁନ୍ ଟିକେ ଏଛିନ୍ ଦେଖାମି ଆପଣଙ୍କୁ ସେ ରେହେଁଟି। ଜୁଲି ଦେମା ଆମେ, କିଛି ପ୍ରୋବ୍ଲେମ୍ ନାଇଁ ହୁଏ ବସିକରି। ଆପଣମାନେ ଦେଖିପାରୁଥିବେ, ଏଇଟା ସେ ରେହେଣ୍ଟିଟା ଏ। ପୁରା ନାଇଁ କହ, ଏଇଟା ପୁରା ଇରା 4 ନମ୍ବର ଗିୟର ଥି ଯାଉଛେ, ତାର ମାନେ ହେତ୍କି ସ୍ପିଡ୍ ଥି ବହୁତ ମଜା ଲାଗୁଛେ। ଇନକେ ଆସୁନ୍, ଆପଣମାନେ ବି ରେହେଣ୍ଟି ଥି ବସି କରି ଏନ୍ଜୟ କରବେ। ଆଉ ବଡ଼ ବଡ଼ କଇଁଛ ମାନେ ବି ଅଛେ, ପୁରୁଣା ପୁରୁଣା, ଆସୁନ୍। ଆଜିର ବ୍ଲଗ୍ଟା ଏତ୍କି କହିକରି ମୁଇଁ ସମାପ୍ତ କରୁଛେଁ। ନେକ୍ସଟ ଭିଡ଼ିଓରେ ଆପଣମାନଙ୍କୁ ଦେଖାମି, ଯେନ୍କେ ଗଲେ ବି ଆପଣମାନଙ୍କୁ ବ୍ଲଗ୍ ଥି ସିଓର ଦେଖାମି, ହେଲା।